କେତେ ସୁନ୍ଦର ଫୁଟିଛେ ଦେଖ ଫୁଲ୍। ଓହୋ, ଓହୋ, ଓହୋ। ଦେଖ ଏଇଟା। ମୁଇଁ ଇ ଫୁଲ୍ ବି ଦେଖ, କେତେ ବଢ଼ିଆ ଦିଶୁଛେ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ରେ ଥିବେ, ଆମେ ବି ସମସ୍ତେ ଭଲ୍ରେ ଅଛୁଁ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ନାସ୍ତା ପତର୍ ସବୁ ଖାଇ ସାରି ଦେଇଛେଁ। ଆଉ ଏଇଟା ରନ୍ଧାବଢ଼ା ବି ଷ୍ଟାର୍ଟ କଲିନୁ। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ ପାର୍ସଲ୍ ମଗେଇଥିଲି ବେଲେ ଆସିଛେ ଏଇଟା ଫ୍ଲିପକାର୍ଟନୁ। ଆଉ ଏଇଟା ବାବୁର ଡାଇପର୍ ମଗେଇଥିଲି କହୁନ୍। ଆଉ ଏଇଟା ଆସିଛେ, ଆଉ ଏଇଟା କେତେ କେଭି ହେଲା କାଏ ଆଇଛେ ଆଉ। ଫାଡ଼, ଏଟା ଫାଡ଼ି କାଣା ଦେଖସନ୍ କାଇ? ହେଇଟେ, ଏଇଟା ଲିଟିଲ୍ସର ମଗାସି। ଆଉ ଫ୍ଲିପକାର୍ଟ ଥି ଆମେ ପ୍ରାୟ ବାବୁର ଡାଇପର୍ ହିଁ ମଗାସି, ଆଉ ଟିକେ ଭଲ୍ ପଡ଼୍ସି। ଆଉ ଆଘୁ ପହେଲା ପହେଲା ହଗିସ୍ର ମଗଉଥିଲି ବେଲେ ହଗିସ୍ଟା ଟିକେ ରେଟ୍ ପଡ଼ଲା ବେଲେ ଏଥର ମୁଇଁ ଏଇଟା ଲିଟିଲ୍ସର ମଗାସି, ଆଉ ଲିଟିଲ୍ସରଟା ଠିକ୍ ଦାମ୍ ପଡୁଛେ। ଆଉ ଡାଇପର୍ର ରେଟ୍ଟା ହଉଛେ ଗୁଟେ ପ୍ୟାକେଟ୍ରେ 285 ଟଙ୍କା ପଡୁଛେ, 30 ପିସ୍ ଥିସି। ଆଉ ମତେ ଛଅଟା କି ସାତଟା ମଗେଇ ସାରିଲିନ। କେତେ ସୁନ୍ଦର ଫୁଟିଛେ ଦେଖ ଫୁଲ୍। ଓହୋ, ଓହୋ, ଓହୋ। ଦେଖ ଏଇଟା। ମୁଇଁ ଇ ଫୁଲ୍ ବି ଦେଖ, କେତେ ବଢ଼ିଆ ଦିଶୁଛେ ଦେଖ। ହେଲେ ବି ଭଲ୍ ଦିଶୁଛେ ନା? ଆ। ଚଲ। କାଣା କାଣା କିଏ ମଗେଇଛେ, କାଣା ଜାନବୁ? ଚିଲି କରି ମୁଡ଼ ମୁଡ଼ିଆ ଖୋଜିଦେବି। ବଢ଼ିଆ ଦିଶୁବା। ବଢ଼ିଆ ଦିଶୁଛେ। ଭଲ୍ ଦିଶୁଛେ। ଦେଖୁନ୍, ମଇଦା ଚିଟକିକି ରଖିଛୁଁ ମୋମୋସ୍ ବନାବାର୍ ଲାଗି। ଆଉ ଏଇଟା ଦେଖୁନ୍, ତାର୍ ମୋମୋସ୍ର ଚଟନି ବନାବାର୍ ଲାଗି ଏଇଟା ଟମାଟର୍, ଶୁଖା ମରଚା ଆଉ ଲେସୁନ୍କେ ଏଇଟା ବଏଲ୍ କରୁଛୁଁ। ଆଉ ଏଇଟା ଦେଖୁନ୍, ଏଇଟା ମୋମୋସ୍ ବନାବାର୍ ରେଡ଼ି କରିଦେଲେନ ବର୍ଷା ଆଉ ଧର୍ମିଷ୍ଠା ଆଉ ତାର୍ ନାନା କରିକିରି। ଏଇଟା ଧର୍ମିଷ୍ଠା ବହୁତ୍ ଦିନୁ ମୋମୋସ୍ ଖାଇବି ଖାଇବି କହୁଥାଏ ବେଲେ ଏଇଟା ମୁଇଁ ବର୍ଷାକେ ଏଇଟା ବନାବ କହିଲି ବେଲେ ବନଉଛନ୍। ଆଉ ଏଇଟା ଦେଖୁନ୍, ଚଟନି ବି ରେଡ଼ି କରିଦେଲେନ। ଧର୍ମିଷ୍ଠା ଏଇଟା ମୋମୋସ୍ ଏଇଟା ତାର୍ ମସଲା ମାନେ କରୁଛେ ଆଉ ଏଇଟା ମୋମୋସ୍ ବନଉଛେ। ଆଉ ଏଇଟା ଭିଡ଼ିଓ ଟିକେ ବନାଲି ବେଲେ ମତେ ଭିଡ଼ିଓ ବନ, ମୁଇଁ ବନଉଛେଁ ଏଟା କହେଲା, ଏଟା ବନଉଛେ ଦେଖୁନ୍। ଆଉ ଏଇଟା ପକଟେ ମଇଦା ଥି ବନେଇଥିଲୁ, ମାନେ ଅଧା କେଜି, ଆଉ ପୁରା ବହୁତ ହେଇଥିଲା। ସମସ୍ତେ ଖାଇଲେ ଚାରି ଚାରିଟା, ପାଞ୍ଚ ପାଞ୍ଚଟା, ଧର୍ମିଷ୍ଠା ତ 10ଟା କି 12ଟା ଖାଇଲା। ଆଉ ଏଇଟା ଦେଖୁନ୍, ଏଇଟା ଥରେ କରି, ଏଇଟା ପହିଲ ଥର ଏଇଟା ବଏଲ୍ କରିଛୁଁ, ଏଇଟା ରେଡ଼ି ହେଇଗଲାନ ମୋମୋସ୍ ପୁରା। ଆଉ ବହୁତ ଟେଷ୍ଟି ଲାଗୁଥିଲା ପୁରା, ଯେନ୍ତା ଠେଲା ମନ୍ଥି ନି ମିଲସି କେଁ ଦୁକାନ୍ ଥି, ହେନ୍ତା ଲାଗୁଥିଲା। ଆଉ ଏଇଟା ଦେଖୁନ୍, ଏଇଟା ଥରେ ଏଇଟା ବାହାର କଲୁନ, ସିଝି ସାରଲାନ। ଆଉ ଏଇଟା ଦେଖୁନ୍, ଏଇଟା ରେଡ଼ି କରଲା ହେଇଛେ ଏଇଟା ଖାଇବାର୍ ଲାଗି। ଆଉ ଚାରି ଥର କି ପାଞ୍ଚ ଥର ହେଇଥିଲା। ଆଉ ଏଇଟା ତାର୍ ନେକ୍ସଟ ଦିନର ଭିଡ଼ିଓ। ଏଇଟା ଆମେ ବାଲିଭାଲ ଆସୁଥିଲୁ, ଏଇଟା ରାଜପୁରର ଏଇଟା ହୋଟେଲ ଏ ଦେଖୁନ୍। ଆଉ ଏଇଟା ଆମେ ଧର୍ମିଷ୍ଠା ଏଇଟା ଖାଇବି କହେଲା ବେଲେ ଏଇଟା ପିଆଜି ଖାଉଥିଲା। ଆଉ ଏଇଟା ମୁଇଁ ବାବୁକେ ଧରିଥିଲି। ଆଉ ହେତେବେଲେ କେତେ ବଜିଥିଲା, ଟାଇମ୍ ହେଇଥିଲା 11 ବଜିଥିଲାନ ରାଜପୁରନେ। ଆଉ ଇ ହୋଟେଲନେ ଆମେ ବାଲିଭାଲ ଗଲା ବେଲେ ଢୁକସି ଧର୍ମିଷ୍ଠା, ଆଉ ସେଦିନ ଆଇଲା ବେଲେ ବି ଢୁକସି, କାଣା ବି ଆନସୁଁ ଘିନିକିରି। ଆଉ ହୋଟେଲଟା ତାର୍ ବହୁତ ବଢ଼ିଆ ଲାଗ୍ସି, ତାର୍ ସିଙ୍ଗଡ଼ା ବରା ସବୁଟା। ଆଉ ଏଇଟା ଦେଖୁନ୍, ବାଲିଭାଲ ପହଞ୍ଚି ଗଲୁଁ। ଏଇଟା 12 ବଜିଥିଲା ପହଞ୍ଚିଲୁ ବେଲେ। ଆଉ ଏଇଟା ଛୁଟି ହେଇଛେ, ଏକ୍ସମାସ୍ ଛୁଟି ଧର୍ମିଷ୍ଠାର ବେଲେ ଏଇଟା ଛୁଟି ହେଇଛେ ବେଲେ ଏଇଟା ଆସିଛୁଁ। ଆଉ ଛୁଆମାନେ ତ ଜାନିଛନ୍, ଛୁଟି ହେଲେ ମାମୁଁ ଘର୍ ଯିବାର୍ ଲାଗି ମନ କରସନ୍। ଆଉ ଏଇଟା ଦେଖ, ଆମର୍ ବୁଚକା ଭେଣା ଏଇଟା ଆନିକିରି ଗଦେଇଛୁଁ। ଆଉ ଦେଖୁନ୍, ତାର୍ ଭିୟୁଟା କେତେ ବଢ଼ିଆ ଦିଶୁଛେ, ବାଦଲ କରିଛେ, ଅଧା ବାଦଲ ଆଉ ଅଧା ଖରା କରିଛେ। ଆଉ ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକି କହେବେ। ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ସେୟାର କରିଦେବେ। ଫିର୍ ଦେଖା ହେବା ଗୁଟେ ନେକ୍ସଟ ଭିଡ଼ିଓରେ। ରହିଲି, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।